ଯେନ୍‌ମାନେ ପିଏଫ୍ ପଇସା ୱିଡ୍ର କରବାର୍ ଲାଗି ଚାହୁଁଛ, ଯଦି ୱିଡ୍ର କରି ନି ପାରବାର୍, ଆପଣଙ୍କୁ ମୁଇଁ ଜାଗାରେ ଗୁଟେ ସିମ୍ପଲ୍ ପ୍ରୋସେସ୍‌ଟେ ବତାମି। ଆପଣମାନେ ଯଦି ପିଏଫ୍ ୱିଡ୍ର କରବାକେ ଯଦି ଚାହୁଁଛନ୍ ବେଲେ, ଇ ଜାଗାରେ ଆପଣଙ୍କୁ ଗୁଟେ କାମ କରବାକେ ଲାଗି ପଡ଼ବା, ଯେନ୍‌ଟା କି ହେଲା ଉମଙ୍ଗ ଆପ୍, ଯେନ୍‌ଟା କି ଆପଣମାନେ ପ୍ଲେ ଷ୍ଟୋରରୁ ଆପଣମାନେ ଇଜିଲି ଡାଉନଲୋଡ୍ କରିଦେବେ। ଆଉ ଡାଉନଲୋଡ୍ କଲା ପରେ ଇ ଜାଗାରେ ଆପଣମାନେ କାଣା କରବେ, ତାକେ ଇନଷ୍ଟଲ୍ କରିଦେବେ। ଇନଷ୍ଟଲ୍ କଲା ପରେ ଇ ଜାଗାରେ ଆପଣଙ୍କୁ ମୋବାଇଲ୍ ନମ୍ବର ମାଗବା, ତାର୍ ସାଙ୍ଗେ ଇ ଜାଗାରେ ଓଟିପି ମାଗବା। ତାର୍ ସାଙ୍ଗେ ଓଟିପି ଦେଲା ପରେ ୟୁପିଆଇ ପିନ୍ ଇ ଜାଗାରେ ଆପଣଙ୍କୁ ଇ ଜାଗାରେ ସେଟ୍ କରବାର୍ ଲାଗି ପଡ଼ବା। ଆଉ ସେଟ୍ କଲା ପରେ ଇ ଜାଗାରେ ଇଜିଲି ଆପଣଙ୍କର ଯେନ୍ ପିଏଫ୍ ଆକାଉଣ୍ଟ ଅଛେ, ଇ ଜାଗାରେ ଲଗ୍ଇନ୍ ହେଇଯିବା। ତାର୍ ସାଙ୍ଗେ ସାଙ୍ଗେ ଇ ଜାଗାରେ ଆପଣଙ୍କର ଯେନ୍ ପିଏଫ୍‌ର ଯେନ୍ ୟୁଏଏନ୍ ନମ୍ବର ଅଛେ, ଇ ଜାଗାରେ ତାହାକେ ଲଗ୍ଇନ୍ କରିଦେବେ। ଲଗ୍ଇନ୍ କଲା ପରେ ଆପଣଙ୍କର ନିକେ ଗୁଟେ ଓଟିପିଟେ ଆସ୍‌ବା। ଆଉ ଓଟିପି ଆସ୍‌ଲା ପରେ ଆପଣଙ୍କର ଆକାଉଣ୍ଟ ଇ ଜାଗାରେ ଲଗ୍ଇନ୍ ହେଇଯିବା। ତ ତାରପରେ ଇ ଜାଗାରେ ଆପଣଙ୍କର ଯେନ୍ ପିଏଫ୍ ଆକାଉଣ୍ଟ ଇ ଜାଗାରେ ଲଗ୍ଇନ୍ ହେଲା ପରେ ଇ ଜାଗାରେ ଆପଣଙ୍କୁ ତିନିଟା ଅପସନ୍ ମିଲବା, ଦେଖବାର୍ ଲାଗି ମିଲବା, ଯେନ୍‌ଟାକି ହେଲା ଭ୍ୟୁ ପାସବୁକ୍, ଟ୍ରାକ୍ କ୍ଲେମ୍, ତାର୍ ସାଙ୍ଗେ ରାଇଜ୍ କ୍ଲେମ୍। ଭ୍ୟୁ ପାସବୁକ୍‌ରେ ଆପଣମାନେ ଦେଖିପାରବେ, ଆପଣମାନେ କେତେଟା ଆକାଉଣ୍ଟରେ, କେତେଟା ଆକାଉଣ୍ଟ ଅଛେ, କେତେଟା କମ୍ପାନୀରେ କାମ କରୁଥିଲେ, ସେଟା ଡିଟେଲ୍ ଆପଣମାନେ ଦେଖିପକାବେ। ଆଉ ଟ୍ରାକ୍ କ୍ଲେମ୍‌ରେ ଅଛେ, ଯେନ୍‌ଟାକି ଆପଣମାନେ ଯଦି ୱିଡ୍ର କରବାର୍ ଲାଗି ଯଦି ଚାହିଁଛନ୍ କି ୱିଡ୍ର କରୁଛନ୍ ବେଲେ ସେଟା କେତେ ଦୂର ହେଲା, ସେଟା ବି ଜାନିପାରବେ। ତ ତାରପରେ ଦେଖୁନ୍, ତଲେ ଯେନ୍ ଅଛେ ରାଇଜ୍ କ୍ଲେମ୍, ଇ ଜାଗାରେ ଆପଣମାନେ ଯଦି ପିଏଫ୍ ୱିଡ୍ର କରବାର୍ ଲାଗି ଚାହୁଁଛନ୍ ବେଲେ ଉମଙ୍ଗ ମାଧ୍ୟମରେ, ଇ ଜାଗାରେ ଆପଣମାନେ ରାଇଜ୍ କ୍ଲେମ୍‌କେ ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ। ଆଉ କ୍ଲିକ୍ କଲା ପରେ ଇ ଜାଗାରେ ଆପଣଙ୍କୁ ଗୁଟେ ଅପସନ୍ ଦେଖବାର୍‌କେ ମିଲବା। ତାରପରେ ଇ ଜାଗାରେ ରାଇଜ୍ କ୍ଲେମ୍‌ରେ ଆପଣମାନେ ଯେତେବେଲେ କ୍ଲିକ୍ କରିଦେବେ, ଇ ଜାଗାରେ ଆପଣଙ୍କୁ ବ୍ୟାଙ୍କ ଆକାଉଣ୍ଟ ନମ୍ବର ଦେବାକେ ପଡ଼ବା। ଆଉ ବ୍ୟାଙ୍କ ଆକାଉଣ୍ଟ ନମ୍ବର ଦେଲା ପରେ ଆପଣମାନେ ତାପରେ ନେକ୍ସଟ କରବେ। ତ ତାରପରେ ଇ ଜାଗାରେ ବର୍ତ୍ତମାନ ଯେନ୍‌ଟା କି ଆପଣଙ୍କର ପିଏଫ୍ ଆକାଉଣ୍ଟରେ ଯେନ୍ କମ୍ପାନୀର ପଇସା କଟୁଥିବା, ସେଟା ହିଁ ରିସେଣ୍ଟଲି ଇ ଜାଗାରେ ଶୋ କରବା। ଆଉ ଶୋ କଲା ପରେ ଆପଣଙ୍କୁ ଇ ଜାଗାରେ ନେକ୍ସଟ ମାରବାକେ ପଡ଼ବା। ତ ତାରପରେ ଇ ଜାଗାରେ ଆପଣଙ୍କୁ ଲୋକେସନ୍, ଷ୍ଟେଟ୍, ଇ ଜାଗାରେ ଯେନ୍‌ଟା କି ହେଲା ଷ୍ଟେଟ୍, ତାପରେ ଇ ଜାଗାରେ ଆପଣଙ୍କର ଯେନ୍‌ଟା କି ଷ୍ଟେଟ୍ ରହେଲା, ସେଟା ବି ଦେଇଦେବେ। ତାପରେ ଡିଷ୍ଟ୍ରିକ୍ଟ, ତାପରେ ଡିଷ୍ଟ୍ରିକ୍ଟ ପରେ ସିଟି, ତାପରେ ଆପଣଙ୍କର ଯେନ୍ ପିନ୍ କୋଡ଼୍ ଅଛେ, ସେଟାକେ ଦେଇଦେବେ ଇ ଜାଗାରେ। ଆଉ ଦେଲା ପରେ ତାପରେ ନେକ୍ସଟ ମାରିଦେବେ। ଆଉ ନେକ୍ସଟ ମାରିଲା ପରେ ଇ ଜାଗାରେ ଆପଣଙ୍କୁ ଗୁଟେ ଅପସନ୍‌ଟେ ଇ ଜାଗାରେ ଶୋ କରବା। ତାପରେ ଇ ଜାଗାରେ ଆପଣଙ୍କୁ 31 ନମ୍ବର ଫର୍ମଟା ଫିଲ୍ଅପ୍ କରାକେ ପଡ଼ବା। ତାପରେ ଆପଣମାନେ ଏନେ କାଁ ପର୍ପୋଜ୍ ଲାଗି ପଇସା ଉଠଉଛନ୍, ତାର୍ ଡିଟେଲ୍ ଦେବାକେ ପଡ଼ବା। ତାରପରେ ଇ ଜାଗାରେ ଆପଣଙ୍କୁ କେତେ ହଜାର ଟଙ୍କା ୱିଡ୍ର କରବେ, ସେଟା ଇ ଜାଗାରେ ଆପଣମାନେ ଫିଲ୍ଅପ୍ କରିଦେବେ। ତାପରେ ଦୁଇ ଅପସନ୍‌ରେ ଇ ଜାଗାରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣଙ୍କୁ ଇ ଜାଗାରେ ଗେଟ୍ ଓଟିପିରେ ଆପଣଙ୍କୁ କ୍ଲିକ୍ କରବାକେ ପଡ଼ବା। ତ ତାରପରେ ଇ ଜାଗାରେ ଆପଣଙ୍କର ଆକାଉଣ୍ଟ ଆଧାରରେ ଯେନ୍ ଆକାଉଣ୍ଟ ନମ୍ବର ଲିଙ୍କ୍ ଅଛେ, ସେଠି ଗୁଟେ ଓଟିପିଟେ ପଲେଇ ଆସ୍‌ବା। ଓଟିପି ଆସ୍‌ଲା ପରେ ଇ ଜାଗାରେ ଆପଣଙ୍କୁ ସେ ଓଟିପିକେ ଦେଇଦେବେ। ଆଉ ଦେଇଦେଲା ପରେ ଆପଣଙ୍କର ଇ ଜାଗାରେ ଇଜିଲି ମାନେ ପଇସାଟା ୱିଡ୍ର ହେଇପାରବା। ତ ଇ ଜାଗାରେ ଦେଖୁନ୍, ମାନେ ଗୁଟେ ଓଟିପିଟେ ପଲେଇ ଆସ୍‌ଲା, ତ ସେଟାକେ ଇ ଜାଗାରେ ମୁଇଁ ଫିଲ୍ଅପ୍ କରିଦେଇଛେଁ। ଆଉ ଫିଲ୍ଅପ୍ କଲା ପରେ ଇ ଜାଗାରେ ମୁଇଁ ଦେଖୁନ୍, ଇ ଜାଗାରେ ସକ୍ସେସଫୁଲ୍ ହେଇଗଲା। ତ ଏନ୍ତା କରି ଆପଣମାନେ ଇଜିଲି ଉମଙ୍ଗ ଥ୍ରୁରୁ ଆପଣମାନେ ପଇସାକେ ୱିଡ୍ର କରିପାରବେ। ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିବା, ଟିକେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ।